ତ ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜିର୍ ଭିଡିଓଟା ବହୁତ ହି ଇଣ୍ଟରେଷ୍ଟିଂ ହେବା କି କାଣା ହେବା, ମୁଇଁ ବି ନି ଜାନବାର୍। କାଏଁ ଯେ ବେଲେ କି ଆଜି ବନ୍ଦ ଏ ଆମର୍ ଇଟା ବନାବାଟା। ଆଉ ମତେ ଯିବାର୍ ଥିଲା ବଜାର୍, ବାକି ଆମେ ଯେନ୍ ଇଟା ବନଉଛୁଁ, ବାଲୁ ବି ସରିଗଲାନ। ଯେ ବାଲୁ ଆନି ଯିମା କି ବଜାର୍ ଯିମା, ମୁଇଁ ବି ନି ଜାନବାର୍। ତ ଯେନ୍କି ଗଲେ ବି ତମକେ ମାନକେ ଦେଖାମି ଗାଇସ୍, ଆର୍ ନି ଦେଖେଇ କରି ତମକେ ମାନକେ ଆଉ କେନ୍ତି ଯିମି? ତ ଚାଲ ଗାଇସ୍, ତମେମାନେ ଏନ୍ତି ମୋର୍ ଭିଡିଓରେ ବନେଇ ଥାଅ। ଆଉ ଜୁଇତା ପୁସା ଇଟା ଦେଖ, କାଁ କରବ, ଥଣ୍ଡା ବେଶୀ ହେଇଯାଇଛେ, ହେଥିର୍ ଲାଗି। ତ ଚାଲ, ମୋର୍ ଭିଡିଓ ଥି ବନେଇ ଥାଅ ଏନ୍ତି, ତମକେ ମାନକେ ଆଉ ଦେଖାମି। ମୁଇଁ ବଜାର୍ ଗଲେ ବଜାର୍ ବାଟେ ଦେଖାମି, ଆଉ ବାଲୁ ଆନି ଗନି ବେଲେ ନିମାନକେ ଦେଖାମି। ଠିକ୍ ଅଛେ ଗାଇସ୍, ତ ଚାଲ, ଆଗକେ ତମକେ ଦେଖଉଛେଁ। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ମୁଇଁ କାଠି କରୁଛେଁ ତାଲି, ଆଉ ମୋର୍ ମାମୁଁ ଘର୍ ଦେଖ ପ୍ୟାନ୍ ପେଲେଇ ଦେଲେ ନା, ଦେଖୁଛ କି ନି? ଆଉ ମୋର୍ ଗୁହରିଟା ଯେ ହେବାର୍ ବି ନି ତାଲି, ଆଉ ମୋର୍ କାଠି ଦେଖ। କେଭେ ଏନ୍ତା କାଠି ତମେମାନେ ଦେଖିଥିଲ କେଁ ଗାଇସ୍? ଆଉ ଇଆଡ଼କେ ଦେଖ, ଠେକଲୁ ଯେ ଚାହା ପିଇ ଦେଲା ନା ଥାଲେ। ତ ଚଲ, ତମକେ ମାନକେ ଦେଖ, ପ୍ୟାନ୍ ପେଲାବାଟା। ଆମର୍ ଗୁହରି ବି ବଛେ ତାଲି ଗାଇସ୍। ତ ଗୁହରି ନି ବନାଲେ ନି ହେ, ଚଲ ପଛେ ଦେଖ, ତମେ ଗୁହରି ଗୁରା ବନେଇ ସାରଲେ। ତ ଠିକ୍ ଅଛେ ଗାଇସ୍, ଚଲ ଆଗକେ ଦେଖ ତମକେ ମାନକେ। ଆଉ ଦେଖି ପାରୁଥିବ ଗାଇସ୍, ମୁଇଁ କାଟି କୁଟା କରି ସାରିଦେନି ନା, ଆଉ ଚାହା ପିଇମି ଇହାଦେ। ଦେଖ ଚାହା, ଆଉ ପିଠା ବନୁଛେ। ଚାହା କେନ୍ତି ଗଲା ରେ? ଇଏ ଦେ ଚାହା। ତ ଚାଲ, ଚାହା ଚି ପିଇଦେମି ଜଲ୍ଦି ଜଲ୍ଦି ଫଟାଫଟ, ମ୍ୟାଟ୍ ବି କୁଡ଼ବା ଅଛେ। କୁହୁଲା ତି ମରିଯିବ ମାନେ, ବାह। ଓ, ଚାଲ ଗାଇସ୍, ଦେଖ, ସେ ଗୁହରି ଦେଖ, କୁଡ଼ବାର୍ ବି ନି ତାଲି, ଇହାଦେ କୁଡ଼ମି ଆର୍ ପ୍ୟାନ୍ ଦେମି। ତାପରେ ବଜାର୍ ଯିମି, କେନ୍ତି ଯିମି ଯେ ତମକେ ମାନକେ ଦେଖାମି, ଠିକ୍ ଅଛେ? ତ ଚାଲ, ଆଗକେ ଦେଖ। ତ ଦେଖି ପାରୁଥିବ ଗାଇସ୍, ଚାହା ପିଠା ମୋର୍ ବନି ଯାଇଛେ, ଆଉ ମୁଇଁ ଖାଉଛେଁ ନା ଚାହା ସାଙ୍ଗେ ପିଠା। ତ ଦେଖ ଗାଇସ୍। ବହୁତ ଭଲ୍ ଅଛେ ଗାଇସ୍। ତ ଚାଲ, ଚା ପିଇ ଜଲ୍ଦି ଜଲ୍ଦି ଛୁଟୁଛି, ତାପରେ ମ୍ୟାଟ୍ କରମି, ତାପରେ ଆଗକେ ବଢ଼ମା, ଠିକ୍ ଅଛେ? ଚାଲ। ତ ଚାଲ ଗାଇସ୍, କୁହୁଡ଼ି କୁଡ଼ା ବି ଭାଙ୍ଗିଗଲା ନା, ଥଣ୍ଡା ତ ଭାଙ୍ଗିଗଲା ନା। ଆଉ ଚାଲ, ଇହାଦେ କୁଡ଼ମୁ ଆମେ ମ୍ୟାଟ୍। ଦେଖି ପାରୁଥିବ ଗାଇସ୍ ତମେମାନେ, ଏଇଟା ଦେଖ ମ୍ୟାଟ୍। ମ୍ୟାଟ୍ କୁଡ଼ି କିନା ଇହାଦେ ଆମେ ଗୁହରି ବନେଇଦେମା, କାଏଁ କି କାଲି ଆମେ ମ୍ୟାଟ୍ ଫୁଲାମା। ତ ଠିକ୍ ଅଛେ ଗାଇସ୍, ଚାଲ, ମୁଇଁ ଗୁହରି କୁଡ଼ୁଛି, ତାପରେ ତମକେ ମାନକେ ଦେଖାମି, ଠିକ୍ ଅଛେ? ତ ଗାଇସ୍, ଥଣ୍ଡା ଭାଙ୍ଗିଗଲା ନା, ହେଥିର୍ ଲାଗି ମୁଇଁ ସ୍ୱେଟର ଖୋଲି ଦଉଛେଁ ନା। ସ୍ୱେଟର ଖୋଲି ଖୁନା କିନି କିନି। କାଁ ମ୍ୟାଟ୍ କୁଡ଼ମୁ ଗାଇସ୍, ତ ଚାଲ ମ୍ୟାଟ୍ କୁଡ଼ମି, କେନ୍ତା ଲାଗବା ତମକେ ମାନକେ ଦେଖବ ଗାଇସ୍। ତ ଚାଲ, ଠିକ୍ ଅଛେ। ବାଲା ଡିଷ୍ଟର୍ବ କରୁଛେ ଗାଇସ୍, ମୋକେ ଏତେ ବାଲା ଖୋଲି ଦେବାକେ ପଡ଼ବା। ମା, ଏ ବା। ଆରୁ ମ୍ୟାଟ୍ କୁଡ଼ୁଥିନି ବେଲେ ମୋର୍ ନନା ଗୁଟେ ଆଏସି ଆଉ ହାଇ କହେସି। କେନ୍ କେନ୍ ବଜାର ଯିବ ହାଟ କ? ଚାଲି ଚାଲି ଯିବ ବାକି। ଢୋକଲୋ ବି ଯିବା। ସୋ ଫାଇନାଲି ଗାଇସ୍, ଆମେ ମାନେ ମ୍ୟାଟ୍ ମୁଟି ଘୁରି ଘୁରା କରିଦେନୁ ନା, ସବୁ ତିଆର ହେଇଗଲା ନା। ବାକି ମୁଇଁ ବଜାର ନି ଯାଏଁ କି ଆଜି ବାଲୁ ଆନି ବି ନି ଯାଏଁ ବେଲେ ଆମ୍ମା ମାନେ ବଜାର ଗଲେ ନା, ହେଥିର୍ ଲାଗି ମୁଇଁ ବଜାର ଯାଇ ନି ପାରେ ନା। ଆଉ ବାଲୁଟା ଯେନ୍ଟା ଅଛେ ସେଟା ଆମର୍ ମାଲିକ୍ ଯେନ୍ଟା ଅଛେ ଇଟ୍ ବାଲା, ସେ ଆନି ଦେବା ନା। ତ କେନ୍ତି ଯିମି ଯେ ମୁଇଁ ତମକେ ମାନକେ ଦେଖାମି। ଏ ବୁଡ୍ଡା ଛକ୍ ଆଡ଼େ ଏନ୍ତା ବୁଲି ବୁଲା ଯିମି, ତ ତମକେ ମାନକେ ଦେଖାମି। ଆଉ କିନି ମୋର୍ ମୋବାଇଲରେ ଚାର୍ଜ ବି ନାଇଁ ନା, ଚାର୍ଜ ସରି ଯାଇଛେ, ସେଥିର୍ ଲାଗି ଚାର୍ଜର ଧରିକିନା ତାକର୍ ଘରକେ ଚାର୍ଜ କରି ନଉଛେଁ। ତ ଚାଲ ଗାଇସ୍, ଚାର୍ଜ ହେଇଗଲେ ମୋର୍ ମୋବାଇଲଟା ତମକେ ମାନକେ ଦେଖାମି। ହଁ, ଯାଇକିନା ବୁଡ୍ଡା ଛକ୍ ଆଡ଼େ। ତ ଠିକ୍ ଅଛେ ଗାଇସ୍, ଆଜି ଆମର୍ କିଛି କାମ୍ କବାର୍ ତ ନାଇଁ ଥି, ବଟ୍ ହେଥିର୍ ଲାଗି ଯାଉଛୁ ଆମେ ବୁଡ୍ଡାକେ ବୁଲି, ଯେନ୍ଟା ମୁଇଁ ତମକେ ମାନକେ କହିଥିଲି। ତ ଚାଲ ଗାଇସ୍, ତମେ ଦେଖବ ବୁଡ୍ଡାର ନଜାରା ଟିକେ। ଆଉ ଦେଖ ଗାଇସ୍, ବୁଡ୍ଡା ଯିବାର ରାସ୍ତା କେନ୍ତା ଅଛେ ଯେ। ତ ଚାଲ ଗାଇସ୍, ଯିମା, ବାଇକ୍ ନ ଅଛେଁ, ଦେଖି ପାରୁଥିବ। କେନ୍ ବାଇକ୍ ଇଟା? ହିରୋ ସ୍ପ୍ଲେଣ୍ଡର। ତ ଚାଲ ଗାଇସ୍, ଠିକ୍ ଅଛେ, ଦେଖାମି ତମକେ ମାନକେ ବୁଡ୍ଡା ପହଞ୍ଚିଲେ। ତ ଠିକ୍ ଅଛେ। ତ ଦେଖି ପାରୁଥିବ ଗାଇସ୍, ମୁଇଁ ବୁଡ୍ଡା ଛକ୍କେ ପହଞ୍ଚି ଗଲି ନା, ବାକି ତମକେ ମାନକେ ଆଉ ଆଗକେ ତ ଦେଖେଇ ନି ପାରେ, କାଏଁ କି ମତେ ଇ ଏତ୍କି ଥର ଏକା କାମ୍ ଥିଲା ମୋର୍, ତ ହେଥିର୍ ଲାଗି ଆଉ ଆଗକେ ତମକେ ମାନକେ ଦେଖେଇ ନି ପାରେ। ହାଁ? ତ ଠିକ୍ ଅଛେ ଗାଇସ୍, ତମକେ ମାନକେ ଆର୍ ବି ଦେଖାମି, ଚାଲ ଘର ଆଡ଼କେ। ତ ଠିକ୍। ଠିକ୍ ଅଛେ। ସାଙ୍ଗ ମାନେ ବଜାର ଯାଇଥିଲେ, ଆଉ ବଜାର ଲଗୁନ୍ ଆସଲେ ନା, ମୁଇଁ ବି ବୁଢ଼ା ଲଗୁନ୍ ପଲେଇ ଆସଲି ନା ଘରକେ। ତ ଦେଖି ପାରୁଥିବ, ମୋର୍ ଲାଗି ସମୋସା ବରା ଆନିଦେସନ୍। ଖାଉଛେଁ ଗାଇସ୍, ଦେଖ, ଇଟା ଜରୁତି ଆଉ ଦୁଇଟା ଅଛେ, ଇଟା ବି ଅଛେ। ତ ଚଲ, ଖେଇ ଖୁଆ କରି ଆଉ ତମକେ ମନକେ ଆଉ ବି ଆଗକେ ଦେଖାମି। ଆଉ ଆମର୍ ଚିଆଁ ମାନଙ୍କର୍ ଲାଗି ବି ଆନିଥିନୁ ଦାନା, ଦେଖ କେନ୍ତା ଖଉଛେ ଯେ। ଚଲ, ଠିକ୍ ଅଛେ ଗାଇସ୍। ପାରୁଥିବ ଗାଇସ୍, ମୁଇଁ ଘରେ ବସି ବସି ବୋର୍ ହଉଥିନି, ଏଥିର୍ ଲାଗି ମୁଇଁ ଭାବିନି କି ମୋର୍ କାକା ଘର ଇଟା ଫୋଡ଼କେ ଯାଏସି, ଟିକେ ମଜା କର୍ମା ବୋଲିକିନା। ତ ଦେଖ, ମୋର୍ କାକା ମାନେ କେନ୍ତା ଇଟା ବେଟୁଛନ୍ ଯେ, ମୋର୍ କାକି ଆଉ ଏଟା ମୋର୍ କକା। ଲେ କକା, ଚଲ୍, ବାହୁବଲି, ତୋର୍ ତାକତ୍ ଦେଖେଇ ଦେ। ହାଏ ଗାଇସ୍। ଲାଇକ୍ ଗୁଟେ କରବ ଆଉ ସବସ୍କ୍ରାଇବ୍ ଗୁଟେ କରବ ବଲ୍। ବାପ ରେ, କେତେଟା? ପାଞ୍ଚ ଛଅଟା ଇଟା। ଏକ ଘାତି ଛଅଟା ଇଟା ବେଟି ଦେଲା ନା। ଆଉ ମୋର୍ ମାମା, ମୋର୍ ନନା ଦେଖ, ଇଟା ଉଢା ଛେଦଛନ୍ ମାଛ୍ ଧରବା ଲାଗି। ଆଉ ମୋର୍ ଭାଟୋ ତ କାମ କରି କରି ବୁଢ଼ା ହେଇଗଲା ନା। ଏବେ ଲେଡୁକି ହେଇଗଲା ନା, ଏଟାକେ ବାସି ପଖାଲ ମିଲବା। ମାଲିକ୍ କହବା ଲାଗବା ଦି ବୋତଲ ଆନବା କାଜେ। ତ ଚଲୋ ଗାଇସ୍, ତମକେ ମନକେ ଆଉ ଆଗକେ ଦେଖାମି। ଲେ ଚଲ୍। ଏଟା। ଆଡେ। ଏଟା ମୋର୍ ମାମୁର୍ କଥା କେ ମୁଇଁ ରିପିଟ୍ କରୁଛେ। ଇମର୍ଜେନ୍ସି କରିବୁ ତ ହବାର ରେ। ଭକା ଭାଇ ନେଇକି ଯିବୁ ବେ। ଇଏ ବୋରି। ଆଜ୍ଞା, ଆରେ। ଜୁହାର ଆଜ୍ଞା। ଜୁହାର। କହିଥିଲୁ ବାସ୍ କେଲେ ଆମେ ବୋଲିକିରି କହି ରେ। ଜଲଦି ରେ। ଘିଚୁଛୁ ରେ। ରହ। ସାଲା ଥାମ୍ ନି ପଉସା ସାଲା। ଟୁକା ଟୁକା ଘିଚୁଛ ଖାଲି। କି ସୁକା ସୁକା ରେ। ବୁଆ, ଆମର ବେଇ ତ ଭକା ଭେକ ମାରୁଛେ ପୁରା ସମ୍ବଲପୁରୀ ମୁହାଁ ପୁରା। ଲେ ହୋ ମାମୁ, ତମେ ଗୁଟା ତ ଫିରା ନି ହୋ, ତମକେ କହି ପକଉଛେ ଯେ। ଇ ସାଲା ବିଷର ମେ ସୋଲା ଏଇଟା ମୁଟା। ଦେ ଖାଜି କରି। ଦେ ମାରି ଦେ, ମାରି କରି ଦେ ଘିଚି ଦେ, ଭଲେ ଗିଲା ହେଇଯୋ। ପାରୁଥିବ ଗାଇସ୍, ମୁଇଁ ମୋର୍ କକା ଘରୁ ଫଲ୍ ଲଗୁନ୍ ଆସିଗନି ନା, ଆଉ ଆମର୍ ମ୍ୟାଟ୍ ନେ ପ୍ୟାନ୍ ଦଉଛେଁ ଗୋହରୀରେ ଦେଖ, କାଲି ଲାଗି, କାଲି ମ୍ୟାଟ୍ ଫେଲାମୁ, ସରି, ମ୍ୟାଟ୍ ଘିଚମୁ ବୋଲିକିନା। ତ ଚલો ଗାଇସ୍, ଆଜିର ଭିଡିଓଟା ଖାଲି ଏତ୍କି ଥିଲା ନା, କେନ୍ତା ଲାଗଲା ଯେ କମେଣ୍ଟ କରବ, ଆଉ ଭଲ୍ ଲାଗଲା ବେଲେ ଲାଇକ୍ କରବ, ମୋର୍ ଚ୍ୟାନେଲ୍ ଥି ଯଦି ତମେ ନୂଆ ଅଛ ବେଲେ ସବସ୍କ୍ରାଇବ୍ ଗୁଟେ କରବ, ଠିକ୍ ଅଛେ? ତ ମିଲବା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।